ନମସ୍କାର, ଅଙ୍କିତା ଆରାଧ୍ୟା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଉ ମୁଇଁ ଭିଡିଓ ନୂଆ ବର୍ଷ ଲାଗି ଆଗରୁ ଦେଇଦେଲି, ଇଟା ଯେନ୍ ଅଧା ଛାଡ଼ିଥିଲି ଆପଣମାନକେ 2 ଦିନର ଭିଡିଓ, ଆଉ ଯେନ୍ ଗାୟତ୍ରୀ ଯଜ୍ଞର ଯେନ୍ କହିଥିଲି, ଇଟା କଲଶ ଯାତ୍ରା ଯେନ୍ ଦେଇଥିଲି, ସେଟାର ଅଧା ଇଟା ଟିକେ ଦେଇଥିଲି, ଆଉ ବେଶୀ ଲମ୍ବା ହେଇଯିବା ବୋଲିକରି ନି ଦେଇଥିଲି। ଏଇଟା ମୁଇଁ କଲଶ ଯାତ୍ରାରୁ ଇଟା ଷ୍ଟାର୍ଟ କରିଛେଁ। ଗାୟତ୍ରୀ ମନ୍ଦିରରୁ ସମସ୍ତେ ଯେତେ ଲୋକ୍ ବାହାରିଛନ୍, ଆଉ ମୁଇଁ ବି, ଦିଦି ନି ବୋଇଲେ ମତେ ବି ଯିବାକେ ପଡ଼ଲା। ହେଥିର୍ଲାଗି ମୁଇଁ ଇଟା ସାଙ୍ଗେ ସାଙ୍ଗେ ବାହାରି କରି ଗଲି। ଇଟା କଲଶ ଯାତ୍ରା ଗଲାଟା ନି ବି ସୁଟ୍ କରି, ଇଟା ଯେତେବେଲେ ବନ୍ଧରେ ଇଟା ପହଞ୍ଚି ଗନୁ, ପାନି ଆନବାର୍ ଲାଗି ଇଟା ସବୁ ଇଟା କରୁଛନ୍, ପୂଜା କାଣା କାଣା ସବୁ କରୁଛନ୍, ଟିକେ ଟିକେ ସବୁ ସୁଟ୍ କରିଛେଁ। ଆପଣମାନଙ୍କର୍ ନେ ଗାୟତ୍ରୀ ଯଜ୍ଞ ହେସି କି ନି କହେବେ, ଆମର୍ ଇଆଡ଼େ ବହୁତ୍ ଭଲ୍ ହେସି, ମଜା ହେସି। ଏଥର ଟିକେ କରୋନା, ଇଟା 2 ବର୍ଷ ହେଲା ନି ହେଇଥିର୍, ଇଟା ପହେଲା କରି ହେଲା। ବୋଇଲେ କମ୍ ଲୋକକେ ନେଇକରି କରବେ ବୋଲିକରି କହେଲାକେ ଇଟା କରିଛନ୍। ଆଉ ମନ୍ଦିରେ ଏକା କରିଛନ୍, ବାହାରେ କରସନ୍, ବାକି କରୋନା ଲାଗି ମନ୍ଦିରେ କଲେ ଯଜ୍ଞ ଗୁଟେ ଦିନ୍‌ର ଲାଗି, ନହେଲେ 2 ଦିନ୍ 3 ଦିନ୍ କରି ହେସି। ଆଉ ଇଟା ଆରାଧ୍ୟା ଦେଖୁନ୍ ପାଣି ଆନିଛେ, ତାର୍ ଲାଗି ଇଟା ଅଧା ପାଣି ଆନିଛେ, ସେ ବୋହି ନି ପାରେ, ବାକି କଲଶ ଯାତ୍ରା ତାର୍ ମନ୍, କଲଶ ବୋହି ଯିବାର୍ ଲାଗି ସେ ରେଡ଼ି। ଆଉ ଇଟା ପାଣି ଧରିକରି ଗନୁ। ଇଟା ସମସ୍ତେ ପୂଜାପୂଜି ହେଇଗଲା ଆରୁ ଇଟା ପାଣି ଧରିକରି ଗନୁ। ଆଉ ଇଟା ନାନୀ ଫୋନ୍ ଇଟା ଭିଡିଓ ଇଟା କରୁଥିଲେ, ମୁଇଁ କଲଶ ଇଟା ଆମେ ଧରିକରି ଯାଉଥିନୁ। ଆଉ ଜଗନ୍ନାଥ ମନ୍ଦିର୍‌କେ ପହେଲା କରି ଯାଉଥିନୁ, ଇଟା ମତେ ଦେଖଉଛନ୍। ଇଟା ସମସ୍ତେ ଇଟା ଦେଖିକରି ହେଟା ନାନୀ ଯିବେ ବୋନି, ବାକି ଭିତରେ ବହୁତ ବଢ଼ିଆ ହେଲା। ଯେତେବେଲେ ମନ୍ଦିର୍ ଭିତରକେ ଗନୁ, ପରିକ୍ରମା କଲେ ସେଥିରେ ଗୁଟେ ଗୁଟେ ଥର୍, ଭଲ୍ ଲାଗଲା ଯେନ୍ତା କି। ଆଉ ଇଟା ନାନୀ ନି ଯେ ନି କରି ଇନୁ ଖାଲି ଥିଲେ ଆଉ କରିଦେଲେ। ଆଉ ଆମେ ପୁରା ଗୁଟେ ଭଁର୍ ଇଟା ପରିକ୍ରମା କଲୁ ଆଉ ସମସ୍ତେ ଆସ୍ନୁ। ତାପରେ ଗାଁର ପରିକ୍ରମା ବୋଇଲେ ଗାଁରେ ଇଟା କିନ୍ଦ୍ରି କରି ମନ୍ଦିର୍‌କେ ଯିବାରେ ଇଟା ପରିକ୍ରମା କରି କରି ବୁଲି ଆସ୍ନୁ। ଦେଖୁନ୍ ଛୁଆମାନକେ କେତେ ସୁନ୍ଦର୍ ସୁନ୍ଦର୍ ଦିଶୁଥିଲେ, ସବୁ ଛୋଟ୍ ଛୋଟ୍ ଛୁଆମାନେ ଶାଢ଼ୀ ପିନ୍ଧିଥିଲେ। ଆରାଧ୍ୟାକେ କହୁଥିଲେ ଘାଗରା ପିନ୍ଧିଲେ, ସେ ତ କଲଶ ଧରବା ଆରୁ ସମ୍ଭାଲି ନି ପାରଲେ। କେଡ଼େ କେଡ଼େ ଛୋଟ୍ ଛୋଟ୍ ଛୁଆମାନେ ଶାଢ଼ୀ ପିନ୍ଧିଥିଲେ। ଆଉ କଲଶ ଯାତ୍ରା ଆର୍ ଭଲ୍ ହେସି, ଇଟା ଟିକେ ହେଲେ ବି କମ୍, ଆରୁ ବହୁତ୍ ଲୋକ୍ ଯାଏସନ୍। କରୋନା ଲାଗି ଟିକେ ଡରି କରି ହେତ୍କି ବେଶୀ ନି ଯିଆଜୁଇ କରବାର୍, କମ୍ ଯେନ୍ତା କି କହୁଛେଁ। ଏଟା ମୁଇଁ ସମସ୍ତେ ଏଟା ବାହାରି କରି ଯେତେ ଏଟା ଟୁକଲି ନାନୀ, ତମର ମୁହଁ ଟିକେ ଦେଖେଇ ତ ହୋ। ସୁଟ୍ କରୁଛେଁ, ଫଟୋ ନି ଉଠାବା। ଆଉ କଲଶ ଯାତ୍ରା ଦିନ ସବୁ ସରିଗଲା, କଲଶ ରଖିକରି ଇଟା ନେକ୍ସଟ ଡେ ଯେ ଆରୁ ସକାଲ ଦିନଟା, ସେଦିନ ମୁଇଁ ବାହାରକେ ଟିକେ ବ୍ଲକ୍‌କେ ଯିବାର ଥିଲା, ସେଥିଲାଗି ମା କେନ୍‌କେ ଯାଇଥିଲେ ଦେଖିଲି ଯେ ଲେଟ୍ ହେଇଥିଲା ନା, ଦୁଆର ନି ବନ୍ଧାବାର ବୋଲି ମୁଇଁ ଇଟା ସବୁ ଦୁଆର ଦୁରି ବନ୍ଧଉଛେଁ। ମା କାଁ ହେଲା ଯେ ନି ଉଠବାର୍ ବୋଲି, ବାକି ଖର୍ସି ଆନି ଯାଇଥିଲେ ସେ ବାଲ୍ଟି ଧରିକରି କେତେ ଅନ୍ଧାରୁ। ଆପଣମାନକେ ବେଶୀ ଉଙ୍କିଆ ଦିଶୁଥିବା, ବାକି ଇଟା ବେଶୀ ଟାଇମ୍ ନି ହେବାର୍, 6 ବାଜିଛେ। ଦୁଆର୍ ଯେନ୍ ଟିକେ ଅଛେ, ସେଟା ଢାଲସନ୍, ସେ ସବୁବେଲେ ଢାଲୁଥିସନ୍ ନା। ଇ ଯେନ୍ ଟିକେ ଯେନ୍ ବନ୍ଧଉଛେଁ, ଇ ଫୁଲ୍ ଗଛ୍ ତରା ତରା ସବୁବେଲେ ଚିକନ୍ ଭଲ୍ ଥିସି, ସେଥିର୍ ଲାଗି ସେ ଆନି ଯଉଥିସନ୍ ଆରୁ କରୁଥିସନ୍। ଆଉ ଦୁଆର୍ ତ ଏନ୍ତା ବି ଇଟା ଅଛେ, ଆଉ ସେ ଟିକେ ଗଲା କି ସେ ଇଟା ତାପରେ ମୁଇଁ ବନ୍ଧେଇ ବୁନ୍ଧା ଦେଲି। ଆଉ ଇଟା ଘର୍ ଦୁଆର୍ ଯେନ୍ତା କି ଜଲ୍ଦି ସଫା ସଫି, ମୋର୍ କାମ୍ ମତେ ଜଲ୍ଦି ସରାବାକେ ପଡ଼ବା, 10 ବଜେ ଯେନ୍ତା କି ମୁଇଁ ଯିବି, ସେଥିର୍ ଲାଗି। ଆଉ ଇଟା ମା ଆସିଗଲେ, ମୁଇଁ ଦୁଆର୍ ଦୁରି ସବୁ ଭଲ୍ କରି ବନ୍ଧେଇ ଦେଲି। ଆଉ ତାପରେ ଇଟା ଉପରକେ ପଲେଇ ଆସିଲି। ଆଗ କରି ପହେଲା ଉପରର୍ କାମ୍ ବି ସବୁ ରାତିରେ ସବୁ କରିଥିଲି, ବାକି ଘର୍ ଦୁଆର୍ ବନ୍ଧା ବନ୍ଧି ଏଇ ମୁଇଁ କରସିଁ, ଆରୁ ଆର୍ ଥରେ ଘର୍ ବି ପୁଛି ଦେସିଁ। ସେ ସାଙ୍ଗେ ମୁଇଁ ଗାଧେଇ ଯିବାର୍ ଆଗରୁ କି ଗାଧେଇ ସାରଲେ ବି ଏନ୍ତା ପୁଛା ପୁଛି କରସିଁ, ଭଲ୍ ନି ଲାଗେନି ହେଲେ ପୁଛି ପୁଛା ଦେସିଁ ସବୁ ଭଲ୍ କରି। ଆଉ ଇଟା ମୁଇଁ ବନ୍ଧା ସୁନ୍ଧା କରି କରି ଯେନ୍ତା କି ମୁଇଁ ସବୁ ମର୍ଣ୍ଣିଂର ମୋର୍ ସବୁ କାମ୍ ଯେନ୍ତା ସରିଯିବା ଜଲ୍ଦି, ସେଥିର୍ ଲାଗି। ଆଉ ଭିଡିଓ କରି ତ ନି ହେବାର୍, ହେଥିର୍ ଲାଗି ଟିକେ ଟିକେ ଭିଡିଓ ଆପଣମାନେ ଟିକେ କରନ୍, ଲାଇକ୍ କରନ୍ ପ୍ଲିଜ୍। ତାପରେ ଇଟା ମୁଇଁ ଭଲ୍ କରି ବନ୍ଧା ବନ୍ଧି କର୍ମା, ଆଉ ତାପରେ ଦେଖନ୍ ଆଗ୍‌କେ। ନମସ୍କାର, ଅଙ୍କିତା ଆରାଧ୍ୟା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଉ ମୁଇଁ ଅଧା ରନ୍ଧା ଯାହାକି ମୋର୍ ଭାତ୍ ଡାଏଲ୍ ହେଇଗଲା ନା, ଆଉ ସକାଲୁ ରୁଟି କରିଥିଲି, ଅଙ୍କିତ ଖାଇକରି ଗଲା, ମୁଇଁ ଖାଇକରି ଯାଉଛେଁ। ଆଜି ବ୍ଲକ୍‌କେ ଟିକେ ଯିବାର ଥିଲା, ହେଥିଲାଗି ମୋର୍ ମର୍ଣ୍ଣିଂରୁ ମୋର୍ ସବୁ କାମ୍ ଯେନ୍ତା କି 10 ବଜା ତକ୍ ଅଧାରୁ ଅଧିକ କାମ୍ ମା'କେ ଯେନ୍ତା କି ବେଶୀ କରି କରବାକେ ନାଇଁ ପଡ଼ବା, ହେଥିର୍ ଲାଗି ସେ କାଣା ଟିକେ କରବେ। ତାପରେ ମୁଇଁ ବ୍ଲକ୍‌କେ ପଲେଇ ଯାଇଥିଲି। ବ୍ଲକ୍‌ରୁ ଆସ୍ଲା ବେଲେ ଆଉ ଇଟା ମତେ ଭାଞ୍ଜି ଗୁଟେ ପଠେଇଥିଲେ, ସେ ମନକେ କହିକରି ଯାଇଥିନି। ଆମ୍‌କେ ବହୁତ୍ ଲେଟ୍ ହେଇଗଲା ଆସ୍ବାର୍ ଲାଗି, ଜରୁରୀ ଥିଲା, ହେଥିର୍ ଲାଗି ଆମେ ପଲାନୁ, ନି ହେଲେ ଯଜ୍ଞ ଦିନ ମୁଇଁ ଯଜ୍ଞରେ ବି ରହି ନି ପାରଲି। ଆଉ ଇଟା ଭାଞ୍ଜି କରିଛନ୍ ଅଧା, ବେଲେ ଇଟା କରି କରିଛନ୍, ହେଥିର୍ ଲାଗି ଆପଣମାନକେ ଟିକେ ଅଧା ଅଧା ଲାଗୁଥିବା। ସେଇଟା ସବୁ ଭିଡ଼ିଓ କରି କରି ମନିକେ ଛାଡ଼ିଥିଲେ, ମୁଇଁ କହିଥିଲି, କହିକରି ଯାଇଥିଲି, ସେଥିର୍ ଲାଗି। भोलेनाथ महाकाल की, भोलेनाथ महाकाल की, माता गायत्री की, गायत्री माता की बोलो, पुष्प गुरुदेव की बोलो, वंदनीय माता जी की बोलो, वंदनीय माता जी की बोलो, शांति कुंज हरि की बोलो, जन्मभूमि अवसरा की बोलो। लाल मसाला। नया सवेरा, नया उजाला। जन्म जहाँ पर, अन्न जहाँ का, प्यारा, प्यारा, सबसे प्यारा। देश की रक्षा कौन करेगा? हम करेंगे, हम करेंगे। देश की खातिर कौन लड़ेगा? हम लड़ेंगे, हम लड़ेंगे। विश्व का, विश्व का, हमारा योगी आदित्यनाथ, हमारा योगी सरकार, बोलो केदारनाथ स्वामी की, माता मैया की, सुभद्रा मैया की, बलभद्र स्वामी की, आदिर आनंद की। ପୂର୍ଣ୍ଣାହୁତି କଲା ବେଲେ ମୁଇଁ ଆସ୍ଲି। ଆଉ ଇଟା ବି ଭାଞ୍ଜି କରି, ମୁଇଁ ଟିକେ କରିଥିଲି, କେନ୍ତା କରି କଲି, ଛୋଟ୍ ହେଇଗଲା, ମୁଇଁ ବି ଜାଣି ନି ପାରଲି। ଆଉ ଇଟା ଖାନା ପିନା ସବୁ ପୂଜା ପୂଜି ସରିଗଲା ବେଲେ ମୁଇଁ ମନ୍ଦିର୍କେ ପଲେଇ ଆସିଥିଲି ନା। ଇଟା ସବୁ, ଆଉ ଆମେ ଇଟା ଘରେ ତ କିହେ ନି, ମୁଇଁ ଏକ୍ଲା ଆସିଥିଲି ଆଉ ନିନି ଆସିଥିଲା। ଆମେ ଦୁଇ ମା ଝି ଖାଲି ଆସିଥିନୁ। ଆଉ ପୂଜା ପୂଜି ସରିଗଲା, ଇଟା ସବୁ ଖାନା ପିନା ସବୁ ଭଲ୍ କରି ହେଇଥିଲା। ରାତିରେ ଦୀପ ଯଜ୍ଞ ହେଲା, ଯେନ୍ଟାକି ମୁଇଁ ବି ଯାଇ ନି ପାରଲି, ମୋର୍ ବହୁତ୍ ଗୋଡ଼୍ ଦରଦ୍ ହଉଥିଲା, ହେଥିର୍ ଲାଗି ମୁଇଁ ଯାଇ। ଆଉ ଦୀପ ଯଜ୍ଞର ଭିଡ଼ିଓ ବି ଭାଞ୍ଜିକେ ପଠେଇ କରାଲି। ଆଉ ତାପରେ ଇଟା ରାତିରେ ଆରୁ କିଛି ନି, ପୁରା ଟାୟାର୍ଡ ଲାଗୁଥିଲା, ହେନେ ବି ଖାନା ପିନା 3 ବାଜି ଯାଇଥିଲା। 3-4 ପାଖାପାଖି ମୁଇଁ ଆସିଥିଲି, ହେଥିର୍ ଲାଗି ଆଉ ମୁଇଁ ନି ଯାଇ ନା, ହଇରାଣ ଲାଗି। ଆଉ ତାପରେ ଇଟା ମୁଇଁ ରାତିରେ ମୁଇଁ କିହେ ବି ନି ଖାଉଁ ବୋଇଲେ, ବୋଇଲେ ମୁଇଁ ତାହେଲେ ଅଟା ରୁଟି କରିଦଉଛେଁ, ଯେନ୍ଟାକି ମୁଇଁ ଟିକେ ବେଶୀ ଅଟା ସବୁବେଲେ ଚିଟକିସିଁ, ଯେନ୍ଟାକି ସକାଲେ ଥିଲେ ବି ଛୁଆମାନଙ୍କର୍ ଲାଗି ବନେଇଦେମି କି ହେଇଯିବା ବୋଲିକରି। ସେଥିର୍ ଲାଗି ମୁଇଁ ଏଟା ତଲେ ବସିକରି ରୁଟି କରବାର୍ଟା ବେଶୀ ହଇରାଣ, ଉପରେ ଗୋଡ଼୍ ଦୁଖାସି, ହେଥିର୍ ଲାଗି ମୁଇଁ ତଲେ ବସିକରି ଏଟା ରୁଟି ତରକାରୀ କରିଦେମି ଆଉ ଆପଣମାନକେ ଦେଇଦେବି। ଆଉ ମୁଇଁ ଏତ୍କି ଦେଇକି ବି ଆମର୍ ଆଡ଼େ ଏନ୍ତା କରି ଗାୟତ୍ରୀ ମନ୍ଦିର୍ ଅଛେ, ଗାୟତ୍ରୀ ପୂଜା କରାହେସି। ଆପଣମାନଙ୍କର୍ ଆଡ଼େ କରାହେସି କି ନି ଯେ କହେବେ, କମେଣ୍ଟରେ ଜଣାବେ। ବହୁତ୍ ଭଲ୍ ଲାଗ୍ସି। ବାକି କାଁ କରବ, ମୁଇଁ ଟିକେ ରହି ନି ପାରଲି ସେ ଜାଗାରେ ହେନ୍ତା କାମ୍ରୁ। ଆଉ ମୁଇଁ ରୁଟି କରୁଛେଁ, ଦୁଇ ଦୁଇଟା କରି ବି ଏକା ସାଙ୍ଗେ କରିଦେସିଁ ବହୁତ୍ ହେଇଗଲେ। ଆଉ ଏତ୍କି ମୋର୍ ଭିଡ଼ିଓ ଥିଲା। ଯଦି କର ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ପ୍ଲିଜ୍ ସେୟାର୍ କରବେ।